ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛ ଆପଣମାନେ? ଆମେ ତ ଭଲ୍ ଅଛୁଁ। ତ ଆମେ ରେଡ଼ି ହେଇକିନା ବାହାରି ଗଲୁ ମନ୍ଦିର। ଆଜକା ନାନୀ ଘରର୍ ବାର୍ଥଡେ ଏ, ତ ସେମାନେ ମନ୍ଦିର ଯିମା ବଏଲେ, ସେଥିର୍ଲାଗି ଯାଉଛୁଁ। ନାନୀ ବଏଲେ ମୋର୍ ଡେଢ଼ ଶାଶ୍, ସେମାନଙ୍କର୍ ବାର୍ଥଡେ ଏ। ତ ଆମେ ବାହାରି ବୁହୁରା କିନା ଯାଉଛୁଁ, ସେମାନେ ବି ବାହାରିକିନା ଆସୁଛନ୍। ଆଉ ଆମେ ଆମର୍ ଘରୁ ବାହାରିକିନା ଯାଉଛୁଁ। ତ କେନ୍ ମନ୍ଦିର ଯିମୁ, ଆମର୍ ଭିଡ଼ିଓରେ କଣ୍ଟିନ୍ୟୁ ରହେବେ ତ ଜାନିପାରବେ। ତ ଦେଖ, ବାହାରି ଗଲେନ, ତାର୍ ବାପା ଗାଡ଼ି ବାହାର କରୁଛନ୍। ଭାଞ୍ଜି ଘରେ ଏଇଟା ଆଇସ୍କ୍ରିମ୍ ବାଲାଟା ଏଲାନ, ଟିକିର୍ ମଣ୍ଡା ଟୁକ୍ ଟୁକ୍ ଥିବା ନା ଗୋ। ଦିଅ ଯ ତାଲା, ଆଉ କାଣା? ଆମର୍ ନନୀ ଝୁମରୁଛେ ନା ବେଟା, ଏଖେନ୍ ଶୁଇବୁନି, ବୁଲମା। କେନ୍ ଦେଖୁଛେ ଦେଖ। ତାଲା ମାରୁଛନ୍। ତ ଆମେ ଆଗେ ଆଗେ ବାହାରି ଯାଉଛୁଁ। ଆଇଜର ମୌସମଟା ଟିକେ ବାଦଲିଆ ପାଗ ରଖିଛେ। ଯା। ବାହାରି ଗଲୁ ଏଖେନ୍। ଇଟା କାଁ ହେଇଛୁ ରେ ନନୀ? ଇନେ ପଡ଼ଲା ଯେ କେନ୍ତାକୁ। ହେ ଦରଗଡ଼ିଆ ହେ ଉତରେ ନେ ହେଇଛେ। ଚଲୋ ବସ। କେନ୍ ଆଡ଼ୁ ଯିମା? ଆମେ ଏଖେନ୍ ଅଟକିଛୁଁ ବେରାମାଲ ଛକନେ। 20, 20। ହେଁ? ତ ଆମେ ମନ୍ଦିର ପହଞ୍ଚି ଗଲୁ। ମନ୍ଦିରକେ ଆସଲା ପରେ ଗେଟ୍ ପଡ଼ିଛେ ତାଲା। ତ ଏଖେନ୍ ଇନୁ ରିଟର୍ନ ହେମୁ। ଆମେ ଆସିଥିଲୁ ଇନକେ ଦୁର୍ଗା ମନ୍ଦିର। 7 ବଜେ, 11 ବଜେ, 5 ବଜେ ବନ୍ଦ ହେସି। ତ ଇନୁ ଏଖେନ୍ ରିଟର୍ନ ଯିମୁ ଆମେ। 4 ବଜେ ଖୁଲସି ଆର୍ ଫିର୍ 6:30 ବଜେ। ଆମର୍ ନନୀକେ ଝୁମା ଲାଗଲା ନ, ଝୁମୁଛି ନା ବେଟା। ପହଞ୍ଚି ଗଲୁ ଦୁର୍ଗା ମନ୍ଦିର, ଆମର୍ ବେହେରାମାଲର। ଆମର୍ ନନୀ ଶୁଇ ପଡ଼ଲା। ସ୍ତୁତି ଆଦି ପଠନଂ ତତ୍ପଶ୍ଚାତ୍ ଧୂତ ସାକଲ୍ୟ ବିଲ୍ୱପତ୍ର ସହିତେନ ଯଥାସଂଖ୍ୟକ ହୋମ ଯଜ୍ଞ ଆରତି ପୁଷ୍ପାଞ୍ଜଳି କ୍ଷମାପନ ପର୍ଯ୍ୟନ୍ତଂ ବ୍ରାହ୍ମଣ ଦ୍ୱାରା ସଂକଳ୍ପଂ କରିଷ୍ୟେ। ଅସ୍ମିନ୍ ସଂକଳ୍ପିତେ କର୍ମଣା ସିଦ୍ଧେଃ ସନ୍તો ଯାବନ୍ତି ମୟି ଦେବାଃ। ମନଃ ଶିବ ସଂକଳ୍ପମସ୍ତୁ। ଶୁଭଂ ଭବତୁ, ଶୁଭଂ ଭବତୁ, ଭବତୁ। ସଂକଳ୍ପିତ କାର୍ଯ୍ୟ ସିଦ୍ଧେଃ ସନ୍ତୁ। ଚଲୋ। ଏଇ। ଦୀପଂ ଦର୍ଶୟାମି। ଧୂପଦୀପାନ୍ତେ ଆଚମନୀୟଂ ସ୍ୱଧାହସ୍ତౌ ପ୍ରକ୍ଷାଳ୍ୟ ନୈବେଦ୍ୟଂ ନିବେଦୟାମି ବିଷ୍ଣବେ ନମଃ। ଓଁ ବିଷ୍ଣବେ ନମଃ। ପ୍ରଦକ୍ଷିଣଂ ପ୍ରୋକ୍ଷଣଂ ଚୈବ ଧାରଣଂ ଚ ଗୁଣ୍ଠनं ଧେନୁମୁଦ୍ରା ମହାମୁଦ୍ରା ନୈବେଦ୍ୟଂ ସିଦ୍ଧିଜଗତ୍ପିତାନାମହମାସିଦନ୍ତରିକ୍ଷଗୁଂ ଶିଷ୍ଣୋର୍ଦୋଷମବର୍ତତ ବଜ୍ରାମ୍ଭୋନିସାଧାରୋଗାन् କଲ୍ପୟାମି ସଂକୃତନୈବେଦ୍ୟଂ ସ୍ୱାହା। ଓଁ ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ବ୍ୟାନାୟ ସ୍ୱାହା। ଗନ୍ଧର୍ବାୟ ଇନେ ଆସ୍ଲୁ ଆଉ ନାନୀ ମାନଙ୍କର୍ ସାଙ୍ଗେ ଭେଟ୍ ହେଲୁ। ଆମେ ପହିଲାନୁ ପଲେଇ ଯାଇଥିଲୁ OMP, ସେନର୍ ଦୁର୍ଗା ମନ୍ଦିର୍। ତ ଗଲୁ ବେଲେ ଦେଖଲୁ ସେନର୍ ମନ୍ଦିର୍ ବନ୍ଦ ହେଇଥିଲାନ, ଆଉ ସେନର୍ 6ନୁ 11 ବଜେ ତକ୍ ଖୁଲା ହେସି। ଆଉ ହାମକୁ ଘରୁ ବାହାରବାକେ ଟିକେ ଲେଟ୍ ହେଇଯାଇଥିଲାନ, କାଏଁଯେ କି ଦାଦା ଡ୍ୟୁଟିନୁ ଆସ୍ଲେ ଆଉ ଆମେ ମନ୍ଦିର୍ ଆସ୍ଲୁ ନା, ସେଥିର୍ଲାଗି ବୋଲି। ତ ଇନେ ଆସ୍ଲୁ, ଇନ ବେହେରାମାଲର୍ ମନ୍ଦିର୍ ନେ ପୂଜା କଲୁ, ଦୁର୍ଗା ମନ୍ଦିର୍ ନେ। ଆଉ ବେଲୁକା ଖାଲି ଯିମା ନା ବୋଇଲୁ। ଆଉ ସେନଟା ସକାଲର୍ 6ନୁ 11 ବଜେ ତକ୍ ଖୁଲା ହେସି, ଆଉ ଫେର୍ ବେଲବୁଡ଼ା 6 ବଜେ ଫେର୍ ଖୁଲସନ୍ ମନ୍ଦିର୍। ତ ଏନ୍ତା କରି ଆମେ ଆସ୍ଲୁ, ଇନେ ଭେଟ୍ ଘାଟ୍ ହେଲୁ, ଆଉ ହେପି ବର୍ଥଡେ ଟିକେ ୱିଶ୍ କରାକରି ହେଲୁ, ଆଉ ଇନେ ପୂଜା ପାଠ୍ କଲୁ। ତ ଆମର୍ ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଦେଖ, ଇନେ ଆମେ ପୂଜା ପାଠ୍ କରି ସାରିଦେଲୁନ ଏଖେନ୍। ଆମର୍ ନାନୀ ତ ଶୁଇ ପଡ଼ିଥିଲା, ସେ ତାର୍ ଦିଦି ଧରିଥିଲେ। ଏନେ ଭାଞ୍ଜି ଗୁରା କେନ୍ତା ଖେଲୁଛନ୍ ଦେଖ, ଭଞ୍ଜାକେ ତାକର୍ ବାପା ଧରିଛନ୍। ଆଉ ମନ୍ଦିର୍କେ ଯିବ ବେଲେ ଗୁଟେ ଦୁସରା ଲାଗ୍ସି, ମନ୍ଟା ଗୁଟେ ଶାନ୍ତି ଲାଗ୍ସି। ମତେ ହେଦିନ ହି ଭଲ୍ ବି ନି ଲାଗୁଥାଇ, ଫିର୍ ବି ମନ୍ଦିର୍ କହିଲେ ବେଲେ ଯିସିଁ ବୁଲିକିନା ଆଇବି ମନ୍ଦିର୍। ମନ୍ଦିର୍ ନେ ଭେଟ୍ କଲୁ। ଇଟା ହଉଛେ ଆମର୍ ବାର୍ଥଡେ ଗର୍ଲ, ଯାହାର ଲାଗି ଆମେ ମନ୍ଦିର୍ ଆସିଛୁ। ବିଷ୍ଣବେ ନମଃ। ଆଉ ଇଟା ହଉଛନ୍ ଆମର୍ ମୁଦ୍ରା। ଧୂପଂ ଦୀପଂ ସବ୍ଭେ ପ୍ରଦକ୍ଷିଣାଃ। ଓଁ ଭୂର୍ଭୁବଃ ସ୍ୱଃ ବନସ୍ପତିର୍ଦଧୋଦନଂ। ତ ଆମେ ପୂଜା ପୂଜି କରି ସାରିଲୁନ, ଏଖେନ୍ ଘର୍ ଯିମୁ। ତ ଆମେ ମନ୍ଦିର୍ ନୁ ପଲେଇ ଆସିଲୁ ଘରକେ। ଆଉ କେନ୍ସି ନି ଅଟକିନ, ନାନୀ ମାନେ ଅଟକିଛନ୍ ହେ ଦୁକାନ ନେ, ତ ଆମେ ପଲେଇ ଆସିଲୁ ଆଘୁ ଆଘୁ। ଫିର୍ ବେଲୁକା ଯିମୁ। ଆମେ ଯେନ୍ ମନ୍ଦିର୍ ଯାଇଥିଲୁ ପହେଲା, ସେଟା ବନ୍ଦ ଥିଲା, ତ ବେଲବୁଡ଼ା ଫିର୍ ଖୁଲା ହେବା ବେଲେ ବେଲୁକା ଯିମୁ। ସେନ୍କେ ଟିକେ ଯିବାର ବହୁତ ଇଚ୍ଛା ଅଛି। ତ ଏଖେନ୍ କାଁ କରମୁ, ରେଷ୍ଟ କରମୁ ଘରେ। ମନ୍ଦିର୍ ଗଲେ ଟିକେ ଭଲ୍ ଲାଗ୍ସି। ସକାଲୁ ଟିକେ ମୋର୍ ମନ୍ଟା ଭଲ୍ ନି ଲାଗୁଥାଇ, ତ ମନ୍ଦିର୍କେ ଗଲି ବେଲେ ଟିକେ ମୋର୍ ମନ୍ ଟିକେ ଭଲ୍ ଲାଗୁଛେ ଏଖେନ୍, ମନ୍କେ ଟିକେ ଶାନ୍ତି ଲାଗ୍ସି। ଆମର୍ ନାନୀ ଖେଲୁଛେ ଇନେ। ତ ଫିର୍ ଦେଖା ହେମା ବେଲୁକା। ଛନ୍। ପକେଇ ଦଉଛ ପୁରା ଆଉ। ଏ ମା, ଦିଆ ତ।